ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ମାଣିକେଶ୍ୱରୀ। ଦେଖୁନ୍ ଇଟା ଫ୍ରେଣ୍ଡସ୍ ମାନେ, ମୁଇଁ ବନେଇଥିଲି ପାଲଙ୍ଗ, ଗୁବି, ଆଲୁ, ମଟର ଦେଇକିରି। ମଟର ନି ପକେଇନା, ପାଲଙ୍ଗ ଆଉ ଗୋବିରେ ଆର୍ ଆଲୁ କରି ତରକାରୀ କରିଥିଲି ପାଲଙ୍ଗ ଶାଗର। ଦେଖୁନ୍, ତେଲ୍ ଗରମ ହେଲା, ପିଆଜ୍ ଭାଜି ଦଉଛେଁ। ପିଆଜ୍‌କେ ଭାଜି ଦେଇଛେଁ ଫ୍ରେଣ୍ଡ ମାନେ। ଥଣ୍ଡା ଖୁବ୍ ବଢ଼ି ଦେଇଛେ, କମିଥିଲାନ ଫିର୍ ବଢ଼ିଗଲା। ଦେଖୁନ୍, ତେଲ୍ ନେ ଏଟା ପିଆଜ୍ ଭାଜି ଦଉଛେଁ। ପିଆଜ୍‌କେ ଭାଜି ଭାଜି ଟିକେ ଲାଲ୍ ହେଇଗଲେ କି ତେହେରୁ ଥିନେ ମସଲା ଦେମି। ପାଲଙ୍ଗ ଶାଗ୍‌କେ ଟିକେ ସିଝେଇ ନେଇଛେଁ ଆରୁ ଗ୍ରାଇଣ୍ଡିଙ୍ଗ କରିନେଇଛେଁ। ଟିକେ କରି ସିଝେଇ ଦେଲି ପାନି, ଗରମ ପାନି, ଆରୁ ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ଇଟା ଦେଖୁନ୍, ପିଆଜ୍ ଲାଲ୍ ଲାଲ୍ ହେଇକିରି ଭାଜି ହେଲେ ତାପରେ ଏଥିନେ ମସଲା ପକାମି। ହଲ୍ଦି ଗୁଣ୍ଡ ଟିକେ, ମିର୍ଚା ଗୁଣ୍ଡ ଟିକେ ପକାମି ଆରୁ ମସଲାକେ ଭାଜ୍‌ମି। ଆଜି କଲାହାଣ୍ଡି ଉତ୍ସବ ସରିଗଲା ଆମର୍ ଇନୁ। ଏତେ ଶୀତନେ ବି ଖୁବ୍ ଲୋକ୍ ହୁଅନ୍, ଖୁବ୍ ଭିଡ଼ ହୁଅନ୍। ଦେଖୁନ୍, କୁନ୍ ଗୁଣ୍ଡ ମାନେ ପକାଲି, ହଲ୍ଦି ଗୁଣ୍ଡ, ମିର୍ଚା ଗୁଣ୍ଡ ପକାଲି, ତାପରେ ପକାମି ମସଲା। ମସଲାକେ ଟିକେ ଭଲ୍ କରି ଭାଜିଦେଲି। ମସଲା ଭାଜି ହେଇଗଲେ ସେଟାକେ ଗ୍ରାଇଣ୍ଡିଙ୍ଗ କରିଛେଁ ପାଲଙ୍ଗ ଶାଗ୍‌କେ। ଆରୁ ପାଲଙ୍ଗ ଶାଗ୍‌କେ କାଟିକରି ବି ଏନ୍ତା ତରକାରୀ କରସନ୍, ବାକି ମୁଇଁ ଗ୍ରାଇଣ୍ଡିଙ୍ଗ କରିଛେଁ ଆରୁ ଏଥି ପକାମି। ଦେଖୁନ୍ ମସଲା ଥି। ପାଲଙ୍ଗ ପନିର୍ ବି ଏନ୍ତା କରି ବନାସନ୍। ପାଲଙ୍ଗ କୋବି ଆଲୁ ତରକାରୀ କରିଥିଲି। ଦେଖୁନ୍, ଏଥି ମୁଇଁ ପାଲଙ୍ଗ ଶାଗ୍‌କେ ଯେନ୍ ଗ୍ରାଇଣ୍ଡିଙ୍ଗ କରିଛେଁ, ଏଥି ପକାମି। ଟମାଟୋ ଟିକେ ପକାଲି, ମରି ଯିବା କି ଟମାଟୋ। ଦେଖୁନ୍, ଟିକେ ସେନ୍ତା ମରି ଆଇଲେ ତେହେରୁ ସେଟା ପକାମି ପାଲଙ୍ଗ ଶାଗ୍‌କେ ଆର୍ ନୁନ୍ ଦେମି। ମସଲା ସାଙ୍ଗେ ଟମାଟୋ ବି ସନ୍ତୁଲି ହେଇଯିବା। ଏବେ ପକାମି ପାଲଙ୍ଗ ଶାଗର ସେ ଗ୍ରାଇଣ୍ଡିଙ୍ଗ କଲାଟା। ଦେଖୁନ୍, ପକାଲି, ପୁରା ଗ୍ରୀନ୍ ଗ୍ରୀନ୍ ହେଇଯିବା ଆମର୍ କରି। ଏବେ ନୁନ୍ ପକେଇଦେମି, ଯେନ୍ତା ଟମାଟୋ ମରିଯିବା। ବହୁତ ଲୋକ୍ ବହୁତ ପ୍ରକାର ରାନ୍ଧସନ୍ ଫ୍ରେଣ୍ଡସ୍ ମାନେ, ଏନ୍ତାକି ରାନ୍ଧିଛେ ଦେଖୁନ୍। ଇ ଆଇଟମ୍‌କେ ଅଲଗା ଲୋକ୍ ଆଉ କିଛି ପକେଇକରି ବି ରାନ୍ଧବା, ମୁଇଁ ଏନ୍ତା କରି ରାନ୍ଧିଛେ ଦେଖୁନ୍। ନୁନ୍ ଟିକେ ପକାଲି, ନୁନ୍ ଯେନ୍ତା ମରିଯିବା କି ଟମାଟୋ, ନୁନ୍ ଦେଇଦେଲେ ଟମାଟୋ ମରିଯିବା। ମସଲା ବି କଷି ହେଇଯିବା। ଦେଖୁନ୍, ମସଲା ଆରୁ ସେ ପାଲଙ୍ଗ ଶାଗର ଗ୍ରାଇଣ୍ଡିଙ୍ଗ କଲାଟା। ତାପରେ ସେ କୁବି ଆର୍ ଆଲୁକେ, ଫୁଲକୁବି ଆର୍ ଆଲୁକେ ଯେନ୍ ସିଝେଇଥିଲି, ମଟର ଚନା ନି ପକେଇନ, ମଟର ଚନା ଦେଲେ ବି ଭଲ୍ ଲାଗ୍ସି। ତାପରେ ଏଟାକେ ପକେଇଦେମି, ଫୁଲକୁବି ଆର୍ ଆଲୁକେ ସିଝାଲାଟାକେ। ଥଣ୍ଡା ମକେ ବି ହେଇଯାଇଛେ। ବହୁତ ଥଣ୍ଡା। ଦେଖୁନ୍, ପକେଇଦେମି ଆଉ ଟିକେ 5 ମିନିଟ୍ ପୁରା ଢାବିଦେମି। ଢାବି ଦେଲେ କି ରେଡ଼ି ହେଇଯିବା ଆମର୍ ପାଲଙ୍ଗ କୋବି ଆଲୁ ତରକାରୀ। ଟିକେ ଫୁଟିଯିବା, ଟମାଟୋ ମାନେ ମରିଯିବା କି, ତାପରେ ହେଇଯିବା ଆମର୍ ତରକାରୀ।